କେନ୍ ଗଲା ବୋ ଜିତେନ୍? ଇଆଡ଼େ ତ ଗଲା ରଙ୍ଗି ରଙ୍ଗି। କାଣା ଖୋଜୁଛ ବୋ? ଓ ଭାଇ, ଇଆଡ଼େ ଜିନ୍ଦା ସାପ୍ ପଡ଼ିଗଲା। ମୁଇଁ ପିଟମି, ମୁଇଁ ଖୁବ୍ ସାପ୍ ପିଟିଛେଁ, ମୁଇଁ ପିଟମି। କେନ୍ ଆଡ଼େ ଗଲା? ଇଆଡ଼େ ତ ଗଲା ବୋ। ଠିକ୍ ଅଛେ, ତମମାନେ ଇନ ଥ, ମୁଇଁ ପିଟି କରି ଆଉଛେଁ। ହଁ। ଭାଇ ସାପ୍, ସାପ୍ ମିଲିଗଲା ହୋ। ସାପ୍ ମିଲିଗଲା, ଚାଲ୍, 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 ଚାଲ୍। କେନ୍ତା ସାପ୍? ହାଦେ ବୋ, ଜିନ୍ଦା ଥିଲା, ମାରି ଦିଛେଁ। ଆରେ ମାଖନ୍, ତୁଇ ଜିନ୍ଦା ସାପ୍ ମାରିଛୁ କି ଜିନ୍ଦା ମୁନୁଷ୍ ମାରିଛୁ ଦେଖ। ଠୁକୁ ବୋ ଶଲାକେ। ତୋର୍ ନାଁ କାଣା ବାବୁ? ମୋର୍ ନାଁ ରେଙ୍ଗଟୁ ଆଜ୍ଞା। ହଁ। ତୋର୍ ବାପାର୍ ନାଁ? ମକାରୁ ଆଜ୍ଞା। ଫର୍ମ ଦେଇଥିଲୁ? ନାଇଁ ଆଜ୍ଞା, ଏତେ ଧର ଫର୍ମ। ହଁ। ଚଲ, ନେକ୍ସଟ କିଏ ଆସ? Oh no! ଜିତା। ତୋର୍ ନାଁ କହ ତ ବାବୁ। ତୋର୍ ନାଁ କହ ବୋ। ଏନେ ପୁରାଣ କେ ଆସିଛୁ କେଁ? ତୋର୍ ନାଁ କହ, ଜଲଦି କହ, ନାଇଁହେଲେ ନେକ୍ସଟ ଆଇବେ। ତୋର୍ ନାଁ କହ ବେ ଶଲା। ଏ, ଧର ବେ ଶଲାକେ, ଧର। କାହିଁର୍ ଶାନ୍ତି ଅଛେ ଇ ଦେଶ୍ ଥି? ଶଲା 1947 ମସିହାତି ଥିଲା ଏନ୍ତା ଶାନ୍ତି। ଭାଇ ସାବ୍, ଗୁଟେ ଗାଡ଼ି ନି ଚାଲୁଥି ରୋଡ ପଏଣ୍ଟରେ। ଆଜି ବି ନି ଚାଲବାର୍ ଗାଡ଼ି। ଟ୍ରାଫିକର ତ ନାଁ ହିଁ ନି ନା। ଶଲା ଟ୍ରାଫିକ ବୋଲବା ଜିନିଷ୍ ହିଁ ନି ନା। ଏ ଉଠ ରେ ଉଠ, ମଜାର ଗୁଟେ କାଟି ଉଠୁଛୁ। ଏ ଶଲା ଭଏଲାଟା ବୋ। ଶଲା ଭଏଲାଟା। କିଏ ବେ ତୁଇ ସାମନାରେ ଠିଆ ଉଠୁଛୁ ଯେ? ମାଲ ଦରକାର ବେ, ମୋକେ ମାଲ ଦରକାର। ମାଲ ଦରକାର ବେ, ମୋକେ ମାଲ ଦରକାର। ଆରେ ଭାଇ, ତୁଇ ଇଟାକେ ହିନ୍ଦୀ ନି ସମଝା କେ ସମ୍ବଲପୁରୀ ସମଝା କେ ତେଲୁଗୁ ସମଝା, ଇ ନି ସମଝେ। ମାଲ ଦରକାର ବେ ମୋକେ। ଆରେ ଭକୁଆ, ସାପର ସାମନେ ବୀନ୍ ବଜା ବେଲା ତୁଇ ଘୁସରା ସାମନେ ବୀନ୍ ବଜେଇଛୁ କେଁ? ସନ୍ଧ୍ୟା ତକ ମୋକେ ମାଲ ନି ଦେଲ ବେ, ତିନ୍ ଲୋକ ତମକେ ଖାଲାସ। ଇ ସଲେ କରି ପାରବେ ମୋର୍ କାମ୍। କଣା ଭଏଁରା କୁନ୍ଦା, ଇମନକେ ଦେମି ମୋର୍ କାମ୍।